ମାଧବ ସିଂ ଆମ ରାଜ୍ୟର ତ ନୁହଁ। ଅଗ୍ନିବୀରଙ୍କ ପାଇଁ 10% ସଂରକ୍ଷଣ ରହୁଛି। ନାଇଁ, ମାଧବ ସିଂ ତ ଆମ ରାଜ୍ୟର ନୁହଁ। ମାଧବ ସିଂ ଯୋଜନା ନାଁ ରଖାହେଇଛି, ମାଧବ ସିଂ। ଯେ ସେ କିଏ? ହେଲେ ମଧୁସୂଦନ ଦାସଙ୍କ ନାଁ ରଖିଥାନ୍ତେ। ମାଧବ ସିଂ କିଏ? ହେଁ? ସେ କିଏ? ମାଧବ ସିଂ କିଏ? ଜୁହାର, ଜୟ କୋଶଲ। ମୁଇଁ ଆଜକା ଗୁଟେ ଏନ୍ତା ଜାଗାନ ଅଛେଁ, ଯେନ୍ ଜାଗାର ନାଁ କି ଆପଣ ଦେଖିପାରବେ। ଇଟା ସେ ଜାଗା ଏ, ଶହୀଦ ମାଧବ ସିଂ ସ୍ମୃତି ସ୍ତମ୍ଭ, ଯେନ୍ଟାକି ବୀର ଛକ୍ ବରଗଡ଼ ଠାନେ ଅଛେ। ଗଲା କାଏଲ୍ ଆମର୍ କଂଗ୍ରେସର ଜଟଣୀର ବିଧାୟକ, ଯେନ୍ଟାକି ସୁର ରାଉତରାୟ ଆଜ୍ଞା, ସେ କହିଛନ୍ କି ମାଧବ ସିଂ କିଏ? ପହଲା ମୁଇଁ ତାହାକୁ କହବାର୍କେ ଚାହୁଁଛେଁ କି ଆପଣ ଯେନ୍ ବୀରର ନାଁ ନାଇଁ ଜାନି, ଯେନ୍ ସଂଗ୍ରାମୀର ନାଁ ନାଇଁ ଜାନି, ଯେନ୍ ଇତିହାସ ଆପଣ ନାଇଁ ଜାନି, ସେ ବାବଦରେ କହବାର୍ ପହଲା ଚୁପ୍ କରୁନ୍। ନାଁଟା ମାଧବ ସିଂ ନୁହେଁସେ, ନାଁ ହଉଛେ ମାଧୋ ସିଂ। ଆଉ ଇଟା ହଉଛେ ସେ ବରଗଡ଼ ଜିଲ୍ଲାର ବୀର ଛକ୍ ଶହୀଦ ମାଧୋ ସିଂଙ୍କର ସ୍ମୃତି ଭବନ। ଶହୀଦ ମାଧୋ ସିଂ ବରଗଡ଼ ଜିଲ୍ଲାର ଏନ୍ତା ଗୁଟେ ଶହୀଦ ପରିବାରରେ ଜନ୍ମ ହେଇଥିଲେ, ଯିଏକି ନିଜେ ସେ ଜମିଦାର ଥିଲେ। ଇଂରେଜ ଶାସନ କାଳରେ ପୃଥିବୀର ଇତିହାସ କି ଭାରତର ଇତିହାସ ଆଜ୍ ଯଦି ଆପଣ ଯଦି ଖୁଜିକରି ଦେଖବେ ବଏଲେ ଏନ୍ତା ଇତିହାସ ନାଇନ, ଯେନ୍ ଇତିହାସରେ କି ଗୁଟେ ଶହୀଦ ପରିବାର ପୁରା ଦେଶକେ ଆଜାଦି କରବାର୍ ଲାଗି ଇଂରେଜ ବିରୁଦ୍ଧରେ ଲଢ଼ିକରି ପୁରା ଜଲାଞ୍ଜଳି ଦେଇଛନ୍। ସେ ହଉଛନ୍ ଶହୀଦ ମାଧୋ ସିଂ, ଘେଁସ ଜମିଦାର। ତାଙ୍କର ଚାରିଟା ପୁଅ ଥିଲେ, ଯେନ୍ଟାକି ହଟେ ସିଂ, କୁଞ୍ଜଲ ସିଂ, ପୈରୀ ସିଂ, ବୈରୀ ସିଂ। ନିଜର ଚାରି ପୁଅ ସାଙ୍ଗେ ନିଜର ପୁରା ଫ୍ୟାମିଲି ଭାରତ ସ୍ୱାଧୀନତାର ସଂଗ୍ରାମରେ ଇଂରେଜମାନଙ୍କର ବିରୋଧରେ ଲଢ଼େଇକରି ସେ ଝାସ ଦେଇଥିଲେ। ଆଉ ତାଙ୍କର ବିରୋଧରେ ଆପଣ କହୁଛନ୍ ମାଧବ ସିଂ କିଏ? ଲାଜ ଲାଗବାର କଥା ଆପଣଙ୍କୁ। ଇତିହାସ ଭଲସେ ପଢ଼ୁନ୍। ଓଡ଼ିଶାର ନେଇ ସେ ବୋଲୁଛନ୍, ବରଗଡ଼ ଜିଲ୍ଲା ଓଡ଼ିଶାରେ ଏ କି ନୁହେଁ ସେ? ଯଦି ନାଇଁ ଜାନି ଆପଣ MLA କେନେ ରହିଛନ୍? ଲାଜ ଲାଗବାର କଥା। କିଏ ଆପଣଙ୍କୁ ସେ MLA କଲା? କେନ୍ ଜନପ୍ରତିନିଧି ଆପଣମାନଙ୍କୁ ଜିତେଇଛନ୍? କେନ୍ ଜନପ୍ରତିନିଧି ଆପଣଙ୍କୁ ଜିତେଇଛନ୍? ଯଦି ବରଗଡ଼ ଜିଲ୍ଲା ଓଡ଼ିଶାରେ ନେଇନ, ଯଦି ଘେଁସ ଓଡ଼ିଶାରେ ନେଇନ, ଆପଣ କେନ୍ତା କରି କହିପାରୁଛନ୍ ଏଡ଼ିକିଟେ ୱାର୍ଡ? ଲାଜ ଲାଗବାର କଥା। କି ପ୍ରକାର